ହେ ଗାଏସ୍, ଗୁଡ୍ ମର୍ଣ୍ଣିଂ, ଜୟ ଜଗନ୍ନାଥ, ଜୟ ମା ସମଲେଇ, ଜୟ କୋଶଲ। ଆଉ ଇଟା ହଉଛେ ରାତିର 12 ବାଜିଛେ 29, ମାନେ ଇଟା 30 ତାରିଖ ହେଇଗଲାନ, 30 ମେ। ଆଉ ଇଟା ରାତିର 12, ମାନେ 29ର 12 ତାରିଖର। ଆଉ ଇଟା 30 ତାରିଖ ମୋର୍ ବର୍ଥଡେ ଥିଲା, ତ ରାତି 12 ବଜେ ଇଟା ହଜବେଣ୍ଡ କେକ୍ ଆନିଥିଲେ, ତ ଇଟା କାଟୁଛୁଁ, ମାନେ ଇଟା କାଟ୍ମି ମୁଇଁ କେକ୍। ତାପରେ ଏଇଟା ସେ ସଙ୍ଗ ଲଗାଉଥିଲେ, ସେଥି ଆଡଭର୍ଟାଇଜ ପଲେଇ ଆଉଥିଲା ବେଲେ ଅଭିଜ୍ଞାନ ଏଇଟା ଏଡ୍ ଆଉଛେ ମା ବୋଲୁଥିଲା, କହୁଥିଲା, ଦେଖୁନ୍। ଆଉ ଏଇଟା ମତେ ଏଇଟା ସ୍ମାର୍ଟ ୱାଚ୍ ଗୁଟେ ଗିଫ୍ଟ ଦେବାର୍ କେ ଆନିଥିଲେ, କେଭୁ ସେ ମଗେଇଥିଲେ, କିନ୍ତୁ ମତେ ନା କହିତେ ରଖିଥିଲେ ହଜବେଣ୍ଡ। ଆଉ ମୋର୍ ଦରକାର ଥିଲା ବି ଏଇଟା। ଆଉ ୱାନ୍ସ ଏଗେନ୍ ଗୁଡ୍ ମର୍ଣ୍ଣିଂ। ଆଉ ଏଇଟା 30 ତାରିଖ ହେଇଗଲାନ। ମାନେ ଏଇଟା ଗୁରୁବାର ଦିନର ସକାଲେ। ଆଉ ଦେଖୁନ୍, ଏଇଟା ମୁଇଁ ଚନା ତରକାରୀ ବସେଇ ଦେଇଛେଁ ସକାଲର ବ୍ରେକଫାଷ୍ଟର ଲାଗି। ଆଉ ସବୁ ବାସନ ପଡ଼ିଥିଲା ଯେତେ ରାତିରଟା ମାଜିଦେଲିନ। ଆରୁ ଲାଇନ୍ ବହୁତ ପ୍ରୋବ୍ଲେମ୍ ହଉଛେ, ଆଉ ଏତେ ଗରମ ଲାଗୁଛେ, ଲାଇନ୍ ନା ଦିହିପରେ ରହୁଛେ ନା ରାତି ରହୁଛେ। ଏଇଟା ଇହାଦେ ତ ମୁଇଁ ଯେନ୍ ଭଏସ ଓଭର ଦଉଛେଁ ଆଜି ଦିନେ ଦୁଇ ଦିନ ପରେ ଏଇଟା ଲାଇନ୍ ଠିକ୍ ରହେଲାନ, କିନ୍ତୁ ବହୁତ ହେତେବେଲେ ପ୍ରୋବ୍ଲେମ୍ ରହୁଥିଲା, ଗରମରେ ପୁରା ଅବସ୍ଥା ଖରାପ। ଦେଖୁନ୍, ରାତି ବି ପୁରା ବହୁତ ଲେଟ୍ରେ ଲାଇନ୍ ଆସ୍ଲା ନାଇଁ ଥାଇ। ଆଡ଼େ ମୁଇଁ ଚା ବସେଇ ଦେଇଛେଁ ହଜବେଣ୍ଡଙ୍କର ଲାଗି, ଆଉ ଏଇଟା ଅଭିଜ୍ଞାନ ପଢ଼ୁଥିଲା ଦେଖୁନ୍। ଆଉ ସରି, ମୁଇଁ ରେଗୁଲାର ଭିଡ଼ିଓ ବନେଇ ନାଇଁ ପାରବାର୍, ମୁଇଁ ଚେଷ୍ଟା କରମି ବନାବାର୍ କେ। ଗରମରେ ତ ହାଲତ ଖରାପ ହେଇଯାଉଛେ, ସେଥି ଲାଇନ୍ର ବି ପ୍ରୋବ୍ଲେମ୍ ରହୁଛେ, ମୁଇଁ ଭିଡ଼ିଓ ସେଥିର ଲାଗି କରି ନାଇଁ ପାରବାର୍, ଚେଷ୍ଟା କରମି କରବାର୍ କେ। ତାହେଲେ ଦେଖୁନ୍ କେତେ ଖରା କଲାନ, ପୁରା 6-7 ବଜେରୁ ବି ଏତେ ଖରା ପୁରା ହେଇଯାଉଛେ ଯେ ପୁରା ନାଇଁ କହୁନ। ଏଇଟା ତ ପୁରା ଟେମ୍ପରେଚର ପୁରା ବହୁତ ବଢ଼ି ଯାଇଛେ। ଦେଖୁନ୍। ଏଇଟା 7:15 ହେଇଛେ, ଇହାଦେ 7:15। ଆମେ ଦେଇ ଚାହା ଆଉ ଟୋଷ୍ଟ ଦେଇଦେମି ଅଭିଜ୍ଞାନକେ। ଆଉ ମୁଇଁ ବି ଚାହା ପିଇଦେମି। ତାପରେ ଦେଖୁନ୍, ସବୁ ସଫା ରଫା କରିଦେମା, ଝାଡ଼ୁ ଝୁଡ଼ା କରିଦେମା, ସବୁ ପଡ଼ିଛେ, ସବୁକେ ରଖ୍ମି ଭଲ୍ ଭାବେ। ଆଉ ସ୍କାର୍ଫ ମାନେ ହେଟା ପଡ଼ିଛେ, ସବୁ ରଖି ରୁଖା ଦେମି ସେ ଭିତରେ, ଆଉ ସବୁକେ ଠିକ୍ କରି ରଖିଦେମି ଦେଖୁନ୍। ଆଉ ସବୁ ଘର୍ ଝାଡ଼ୁ ଝୁଡ଼ା କରିଦେମି। ଆଉ ମୁଇଁ ଜଣେକେ କହିଛେଁ ଆସବାର୍ କେ ସଫା ରଫା କରି, ମାନେ ଗୁଟେ ବେଲ, ମାନେ ସନ୍ଧ୍ୟାରେ ହିଁ ଆସବ ବୋଲଛେଁ, ସକାଲେ ମୁଇଁ କରମି ନିଜେ ସବୁ। ଆରୁ ସକାଲୁ ତ ସ୍କୁଲ ଖୁଲିଗଲେ ବି ଆମେ 7 ବଜେନ ଦୁଇ ଜଣ ପଲାମୁ, ତ ଦରକାର ନାଇଁ, ମାନେ ଆର ବେଲ ଆସଲେ ବି ଚଲବା, ବେଲେ ବେଲେ। ତାପରେ ଭିତର ମାନେ ମୁଇଁ ଅଲରେଡ଼ି ସଫା କରି ବନ୍ଧେଇ ଦେଇଥିଲି ନା, ଝାଡ଼ୁ କରିଦେଇଥିଲି, ଏଇଟା ହଲ୍କେ କରୁଛେଁ ମୁଇଁ। ତାପରେ ଦେଖୁନ୍, ମୁଇଁ ଗାଧି ପାଧି କରି ପଲେ, ସରି, ନୁହେଁ ଗାଧେ ତେଲ୍, ଏଟା ତରକାରୀ କରୁଥିଲି, ତ ଏଟା ଚନା ତରକାରୀ କରୁଥିଲି, ଆରୁ ମୁଇଁ ଇଟା କରିଦେମି, ଆଉ ତାପରେ ଗାଧି ପଲାମି, ତାପରେ ପୂଜା ପାଠ କରମି, ଟିଫିନ୍ ରେଡ଼ି କରିଦେମି, ଆରୁ ଅଭିଜ୍ଞାନକେ ଦେଇଦେମି, ଆଉ ହଜବେଣ୍ଡକୁ ବି ଦେଇଦେମି, ସେ ଖାଇକରି ଗଲେନ। ତାପରେ ଦେଖୁନ୍, ଆଉ କିଛି ବାସନ ପଡ଼ିଥିଲା ଟିଫିନ୍ର, ସେଟାକେ ବି ସଫା କରିଦେଲି, ରଖିଦେମି, ବେସିନ୍କେ ସାଫ୍ କରିଦେମି, ଆଉ ଭଲ୍ କରି ମାଜି ଦେସି, କାରଣ ଫିର୍ ମହାପ୍ରଭୁକର ବାସନ ଫିର୍ ମାଜବାର୍ ଥିସି ପୂଜାର। ଆଉ ତାପରେ ଫିର୍ ପୂଜା କରସି ବେଲେ ସବୁକେ ଭଲ୍ କରି ବେସିନ୍ ସଫା କରି କରି ମାଜି ମୁଜା କରି ସଫା କରିଦେଇଥିସି ମୁଇଁ। ଆଉ ତାପରେ ଏଇଟା ଦେଖୁନ୍, ଚନା ତରକାରୀ ହେଇଗଲାନ, ଆରୁ ଏଇଟା ପରଟାର ଲାଗି ଅଟା ଉଟି ଚିଟକି କରି ପରଟା କରିଦେମି। ଆଉ ହଜବେଣ୍ଡ ନୁହେଁ, ମାନେ ଯାଇଥିଲେ, ଯାଇକରି ଫେର୍ ଆସଲେ, ବଜାର ଫଜାର ଆନବାର୍ ଥିଲା ତ ସକାଲୁ ଯାଇଥିଲେ, ଆର୍ ଫେର୍ ଖାଇ ଆସନ୍, ଟିଫିନ୍ ଖାଇକରି ଫେର୍ ଯାଏସନ୍। ଗରମ ତ ପୁରା ବହୁତ ଲାଗୁଛେ, ପୁରା ନାଇଁ କହୁନ, ଲାଇନ୍ର ବି ବହୁତ ପ୍ରୋବ୍ଲେମ୍ ରହୁଛେ। ତାପରେ ଦେଖୁନ୍, ତାକର୍ ଲାଗି କରିଦେଲି ନ ଏଟା ପରଟା ତରକାରୀ, ଆଉ ଆଜି ରାଉଣ୍ଡ ହିଁ କରିଦେଇଛେଁ ହରବରେ ତରବରେ। ଆଉ ଅଭିଜ୍ଞାନର ଲାଗି ଏଟା ପୁରୀ କରୁଥିଲି, ସେ ପୁରୀ ପୁରା କଲେ ଟିକେ ସବୁ କରି କରି ଖାଏସି, ତ ସେଥିର ଲାଗି ତାର୍ ଲାଗି ପୁରୀ କରିଦଉଥିଲି। ଆଉ ଗରମରେ ତ କିଛି ମାନେ ଟିଫିନ୍ ବି ଖାଇବାର୍ କେ କିଛି ମାନେ ଇଚ୍ଛା ନାଇଁ ଲାଗ୍ବାର୍। ମାନେ ଥଣ୍ଡା ପାନିରେ ସତୁ ଗୁଲି କରି, ସତୁ ପାଏନ୍ ହେନ୍ତା ନମକ ଟିକେ ଦେଇକରି କି ଆଇସ୍ ପକେଇକରି ପିଇଲେ ହିଁ ଭଲ୍ ଲାଗୁଛେ ସେଟା ଟିଫିନ୍ ହିସାବେ। ଇହାଦେ ଯେତେ ମାନେ ଗରମ ଲାଗୁଛେ ଯେ, ଫିର୍ ହେଦିନ ଏଇଟା ବନେଇଥିଲି ଟିଫିନ୍ ଦେଖୁନ୍। ନେକ୍ସଟ ଡେରେ ଆମେ ହେନ୍ତା ହିଁ କଲୁ, ସତୁ ପାଉଡର ହିଁ ପିଇଲୁ, ପୁରା କୋଲ୍ଡ ଡ୍ରିଙ୍କସ୍, ମାନେ କୋଲ୍ଡ ଡ୍ରିଙ୍କସ୍ ଟାଇପ୍‌ର ବନେଇ କରି। ଦେଖୁନ୍, ଆଉ ତାପରେ ମୁଇଁ ଟିଫିନ୍ ମାନେ ସମକୁ ଦେଇଦେଲି, ତାପରେ ଗାଧି ପାଧି ଦେଲି, ପୂଜା କରିଦେଲି ନ ମୁଇଁ। ଦେଖୁନ୍, ତାପରେ ରନ୍ଧା ବଢ଼ା ଆଡ଼କେ ବଢ଼ମା। ତୁଳସୀ ଗଛ ଯେତେ ଜଗାଲେ ମରି ଯାଉଛେ ଖରାରେ, ଏତେ ଖରା ହଉଛେ ଯେ କାଁ କରବେ। ଫିର୍ ଗୁଟେ ଛୋଟା ଗୁଟେ ଜଗାମି। ହେନ ମୁଇଁ ଭାତ୍ କରିଦେଲି ନ, ପଖାଲର ଲାଗି ବି, ଏଟା ରାତିର ପଖାଲର ଲାଗି ବି ଅଲଗେଇ ଦେଲି ନ ଛାନି କରି। ଆର୍ ଡାଲି ହେଇଗଲାନ, ଏଟା ଚନା ବୁତୁରେଇଥିଲି ମୁଇଁ। ଦେଖୁନ୍, ଏଟା ଦେମି, ଏଟା ମିକ୍ସ ତରକାରୀ ବନାମି, ଘାଣ୍ଟ, ସେନ କାବଲି ଚନା ଦେମି, ବଡ଼ ବଡ଼ଟା ହେଟା ସିଝେଇ କରି, ଏଟା ସିଝେଇ କରି ବି ମୁଇଁ କାଢ଼ିଦେଲି ନ। ଦେଖୁନ୍, ଏଟା ଡାଇରେକ୍ଟ ପ୍ରେସରରେ ମସଲା କଷିଦେମି, ଆଉ ଯେତେ ଭେଜିଟେବୁଲ୍ ଯାହା ସବୁ କାଟିଥିଲି, ସବୁକେ ଏଇଟା ପକେଇଦେଲି, ଆଉ ଚନାକେ ବି ପକେଇଦେଲି, ଆଉ ଗୋଟେ ଯେତେ ନୁନ୍ ଲାଗ୍ବା ଦେଇଦେମି, ଆଉ ସିଟିଟେ ମାରିଦେମି। ଇଟା ଆଉ ବଢ଼ିଆ ହେସି ଇଟା ବି, ଆଉ ଖୁଲିକରି ଟିକେ ଫୁଟେଇ ଦେଲେ ଦେଖୁନ୍ ହେଇଗଲାନ ତରକାରୀ। ଇଟା ବହୁତ ଟେଷ୍ଟ ଲାଗୁଥିଲା। ଘାଣ୍ଟ ତରକାରୀ ତ ଜାନିଛନ୍ ବଢ଼ିଆ ଲାଗ୍ସି। ଆର୍ ଚନା ଟିକେ ଟିକେ ପଡ଼ିଥିବା। ଆଉ ଦେଖୁନ୍ ଝୁଲେର୍, ପୁଟଲ୍, ବାଇଗନ୍, ଆଲୁ ଏନ୍ତା କରି କରି ଦେଇଥିଲି ଆଉ ଚନା ଦେଇଥିଲି। ଦେଖୁନ୍ ଟିକେ ଫୁଟେଇ ଦେମି, ଟିକେ ପାନିଆ ପାନିଆ ହେଇଥିଲେ ଟିକେ ଶୁଖା କରିଦେମି, ତାପରେ ଭଲ୍ ହେଲା। ତାପରେ ଦେଖୁନ୍ ଏଟା ଖଡ଼ା ଶାଗ୍ ଏ ଆଉ ଘାଣ୍ଟ ତରକାରୀ, ଭାତ, ଡାଲି। ଆଉ ଦେଖୁନ୍, ଏଇଟା ଦହି ଆନିଛନ୍ ଇହାଦେ, ଖାଇ ଆସଲେ ନ। ତ ଦହି ଏଟା ଫାଡ଼ିଦେଲି ଆଉ କାକେର୍ କାଟଲି, ଆଉ ଏଟା ଆମ୍ ବି ଆନିଥିଲେ, ଆମ୍‌କେ ବି କାଟିଦେମି, ଆମେ ଦୁହି ମା ପୁଅ ଖାଇମୁ ଏଇନା ଖାନ୍। ଆଉ ଆମ୍ ଆଉ ନୁନ୍ ମିର୍ଚା ଚିଟକି କରି ଭଲ୍ ଲାଗ୍ସି ନା, କେ କେ ଖାଏସନ୍ ବତାବେ। ଆଉ ତାପରେ ଦେଖୁନ୍, କପଡ଼ା ମାନେ ସବୁ କାଚିଥିଲି, ଇହାଦେ ଖାନା ପିନା ଆମର୍ ସରିଗଲାନ, ଇହାଦେ କପଡ଼ା ମାନକୁ ସବୁ ଶୁଖେଇଦେଲି, ନା ଶୁଖେଇ ଥାଇନ, ଯେତେବେଲେ ଶୁଖାଲେ ବି ଯେନ୍ ଖରା ହଉଛେ ତ ଶୁଖି ଯାଉଛେ ପୁରା। ଦେଖୁନ୍, ବେଲକୋନିରେ ସବୁଆଡ଼େ ଦେଇଦେଲି ନ କପଡ଼ା, ଆଜି ବହୁତ କାଚିଥିଲି, ଆର ବେଲକୋନିରେ ବି ଦେଇଛେଁ ଗୁଡ଼ାଦୁ। ତାପରେ ଦେଖୁନ୍, ଏଟା ସନ୍ଧ୍ୟା ଟାଇମ୍ ଏ, ପୁରା କେନ୍ତା ସୂର୍ଯ୍ୟାସ୍ତ କେନ୍ତା ହଉଛନ୍, କେନ୍ତା ଲାଲ୍ ଦିଶଛନ୍ ସୂର୍ଯ୍ୟ। ଦେଖୁନ୍, କେତେ ସୁନ୍ଦର ଦିଶଥିଲେ, ହେତର ଲାଗି ମୁଇଁ ଟିକେ ସୁଟ୍ କରିଦେଲି ଏଇଟା ଦେଖୁନ୍। ତାପରେ ଏଟା ସନ୍ଧ୍ୟା ଟାଇମ୍ ହେଇଗଲାନ, ସବୁ ବାସନ ବି ମାଜିଦେଲି, ଆମେ ଏଟା ରେଡ଼ି ହେମି ଇହାଦେ। ଦେଖୁନ୍, ଗୁଟେ ମେକଅପ୍ ଲୁକ୍‌ଟେ ମାନେ ହେନ୍ତା ହିଁ ସୁଟ୍ କରିଛେ, ଜାଦା ତ କ୍ୟାମେରା ଏତେ ମାନେ ଲାଇଟନିଂ ନାଇଁ ଥାଇ, ଫିର୍ ବି ମୁଇଁ ଏଟା ରେଡ଼ି ହେମି। ଆଜି ମାନେ ମୋର୍ ବାର୍ଥଡେ ବୋଲି ଟିକେ ବାହାର ଆଡ଼କେ ଯିମୁ ବୋଲି ଭାବିଛୁ। ଦେଖୁନ୍, ବୋଇଲେ ଇ ଶାଢ଼ୀ ମୁଇଁ ମିଶୋରୁ ଅର୍ଡ଼ର କରିଥିଲି, ନୂଆ ଶାଢ଼ୀ ଆମେ ଫାର୍ଷ୍ଟ ଆଜି ପିନ୍ଧିଛେଁ। ଆଉ ମୁଇଁ ପହଲା କରି କଟନ୍ ଶାଢ଼ୀଟେ ଅର୍ଡ଼ର କରିଥିଲି, ଆଉ ବହୁତ ବଢ଼ିଆ ଆସ୍ଲା ଇ ଶାଢ଼ୀ, ମତେ ବହୁତ ଭଲ୍ ଲାଗୁଛେ। ଆଉ ଏତେ ଲମ୍ବା ଚଉଡ଼ା ଅଛି ନା କନ। ପହଲା ମୁଇଁ ଟିକେ ଲଗେଇଦେଲି, ଇଟା ଏଲୋଭେରା ଜେଲ୍ ଲଗେଇଦେଲି ମୁଇଁ ଫାର୍ଷ୍ଟ। ଏଲୋଭେରା ଜେଲ୍ ପ୍ରାଇମରର କାମ କରସି, ଆଉ ମାନେ ଠିକ୍ ଟିକେ ମଶ୍ଚରାଇଜର ଟାଇପ୍‌ର ଟିକେ ରହେସି, ପୁରା ଶୁଖା ଶୁଖା ନାଇଁ ରହେ। ତାପରେ ମୁଇଁ ଦେଖୁନ୍ ଗାର୍ନିୟର ଲାଇଟ୍ କ୍ରିମ୍ ଲଗାଲି, ଯେନ୍ଟା ମୁଇଁ ଡେଲି ଲଗାସି, ଆଉ ଏଟା ପଣ୍ଡ୍ସର ବିବି କ୍ରିମ୍ ଟିକେ ବି ତା ସାଙ୍ଗେ ଲଗାଲି। ଆଉ ମୁଇଁ ପଣ୍ଡ୍ସର ବିବି କ୍ରିମ୍ ମୁଇଁ ଡେଲି ନାଇଁ ଲଗାଏ, ମୁଇଁ ଡେଲି ଲଗାସି ଏଲୋଭେରା ଜେଲ୍, ଆଉ ତାରପରେ ଏଲୋଭେରା ଜେଲ୍ ଟିକେ ଶୁଖିଗଲା ପରେ ଗାର୍ନିୟର ଲାଇଟ୍ କ୍ରିମ୍ ଲଗାସି ଡେଲି, ଆଉ ବସ୍ ହେତେ ନ ଲଗାସି। ତ ଆଜି ମୁଇଁ ଟିକେ ଲଗଉଛେଁ ଏଟା ବିବି କ୍ରିମ୍ ଲଗାଲି ପଣ୍ଡ୍ସର। ତାପରେ ସେ ସବୁକେ ମୁଇଁ ଆଜି ହରବର ଥିଲା ତ ମୁଇଁ ବ୍ଲେଣ୍ଡରରେ ବ୍ଲେଣ୍ଡ ନାଇଁ କରି ହାତେ ହିଁ ସବୁଆଡ଼େ ବ୍ଲେଣ୍ଡ କରିଦେଲି। ତାପରେ ଦେଖୁନ୍, ଏଇଟା ପଣ୍ଡ୍ସର ଲୁଜ୍ ପାଉଡର, ପଣ୍ଡ୍ସର ଲୁଜ୍ ପାଉଡର ଅର୍ ରୋଜ୍ ପାଉଡର ବି କୁହାଯାଏସି ତାକେ। ପଣ୍ଡ୍ସର ରୋଜ୍ ପାଉଡର ପିଙ୍କିଶ୍ ସେଡ୍‌ରେ ଏଇଟା ଥିସି, ଆଉ ପଣ୍ଡ୍ସର ସ୍ୟାଣ୍ଡେଲର ବି ଆଏସି ଲୁଜ୍ ପାଉଡର। ଆଉ ଏଟା ହେ ପାଉଡର ଥିଲା, ରୋଜ୍ ପାଉଡର ଥିଲା ପଣ୍ଡ୍ସର, ଲଗେଇଦେଲି ମୁଇଁ ସେଟାକେ। ଆଉ ଏଟା ମୁଇଁ ଆଇବ୍ରୋକେ ଦେଖୁନ୍ ବ୍ରଶରେ ଲଗାମି। ଆଇବ୍ରୋ ଏଟା ଯେନ୍ ସୁଇସ୍ ବିୟୁଟିର ସେଟା, ମାନେ ଆଇବ୍ରୋ ଆଉ ତାର୍ ତଲେ ଅଛେ ଜେଲ୍ ଆଇଲାଇନର ଅଛେ, ସେଟାକେ ମୁଇଁ ଦେଖୁନ୍ ବ୍ରଶରେ ଲଗେଇଦେଲି। ବ୍ରଶରେ ଲଗାଲେ ନେଚୁରାଲ ଟାଇପ୍‌ର ଲାଗ୍ସି ଦେଖୁନ୍, ଆଉ ଲଗାଲେ ଗୁଟେ ଜନା ପଡ଼୍ସି, ଦେଖବେ ଯେ ଏଟା ନେଚୁରାଲ ଟାଇପ୍‌ର ଲାଗ୍ସି ବ୍ରଶରେ ଆଇବ୍ରୋ ଲଗାଲେ। ତାପରେ ଦେଖୁନ୍ ଏଟା ଆଇଲାଇନର, ସ୍କେଚ୍ ଆଇଲାଇନର ଯେନ୍ ସ୍କେଚ୍ ଟାଇପ୍‌ର ଅଛେ, ସେତି ଲଗାଲେ ଭଲ୍ ହେସି। ମୁଇଁ ଇଆଡ଼େ ଦର୍ପଣ ଦେଖୁଛେ ତ ମୋବାଇଲକେ ଦେଖିକରି ନା ଲଗାବାର୍, ଏଟା ଫାର୍ଷ୍ଟ ଟାଇମ୍ ସୁଟ୍ କରୁଛେ ମେକଅପ୍‌ରଟା, ସେଥିର ଲାଗି। ବେଲେ ଏନ ମୁଇଁ ଲଗେଇଦେଲି, ଦେଖୁନ୍ ଆର ଆଖିରେ ବି ଲଗେଇଦେମି ଆଇଲାଇନର। ବସ୍ ସିମ୍ପଲ୍ ମେକଅପ୍ ହି ହେ, ଆଉ କିଛି ନୁହେଁ ସେ, ଜାଦା ବେଶୀ ଏନ୍ତା ଖାସ୍ ନାଇଁ। ଦେଖୁନ୍ ଆଇଲାଇନର ଲଗେଇଦେଲି ମୁଇଁ, ତାପରେ ଇହାଦେ କାଜଲ ଲଗାମି ତଲେ ଆଖିର। ଆଉ ଇ କାଜଲ ମତେ ସହଜ୍ ଲାଗ୍ସି ଲଗାବାର୍ କେ। ଦେଖୁନ୍, ଇଟା ହଉଛେ ବ୍ଲୁ ହେଭେନର କାଜଲ, ସଭେ ଜାନିଥିବେ। ଧରବାର୍ କେ ବି ଠିକ୍ ହେସି, ଲଗାବାର୍ କେ ବି ଠିକ୍ ହେସି, ଇଟା ଠିକ୍ ରହେସି ବି, ଇଟା ଲଙ୍ଗ୍ ଲାଷ୍ଟିଂ। ଇଟା ବ୍ଲୁ ହେଭେନର କାଜଲ ଏ, ଆଉ ଏଟା ତ ଆଇଲାଇନର ଏ, ସ୍କେଚ୍ ଆଇଲାଇନର। ତାପରେ ଦେଖୁନ୍ ଏଟା ମସ୍କାରା, ଏଟା ବି ବ୍ଲୁ ହେଭେନ, ଏଟା ବି ଲଙ୍ଗ୍ ଲାଷ୍ଟିଂ ଆଉ ୱାଟର ପ୍ରୁଫ୍ ଏ ଏଇଟା। ଆଉ ପୁରା ବାଲ୍ ମାନେ କର୍ଲି ହେସି ପୁରା ଆଖିର। ଦେଖୁନ୍, ଲଗେଇଦେଲି, ଆଖିରଟା ସଲା କାମ୍, ଆଉ କିଛି ନାଇଁ ଲଗେଁ, ବାସ୍ ଏତେ ନ। ତାପରେ ଲିପଷ୍ଟିକ୍ ଲଗାମା। ଆଉ ଏଇଟା ହଉଛି ଲିକ୍ୱିଡ଼ ଲିପଷ୍ଟିକ୍। ଏଇଟା ଜଷ୍ଟ ଆଉଟଲାଇନ୍ ଟିକେ ଟିକେ ଦେମି। ଏଇଟା ବହୁତ ଡାର୍କ ହେଇଯାଏସି, ମାନେ ଟିକେ ଟିକେ ଆଉଟଲାଇନ୍ ଦେମି, ଆଉ ମଝିରେ ସେ ଲିପ୍ ବାମ୍ ଟାଇପ୍ରଟା ଅଛେ, ସେଟା ହିଁ ଲଗେଇଦେମି। ସେଟା ବି ୱାଟର ପ୍ରୁଫ୍, ପୁରା ପିଙ୍କି ସେଡ୍ର ଆଏସି, ଆଉ ଏଇଟା ଡାର୍କ ରେଡ୍ କଲର୍ ହେଇଆସି। ତ ଏଇଟା ମୁଇଁ ଜଷ୍ଟ ଆଉଟଲାଇନ୍ ମୁଇଁ ଟିକେ ଟିକେ ଦେଲି, ତାପରେ ଇହାଦେ ବାମ୍ ଦେଇଦେମି। ଆଉ ଏଇଟା ପୁରା ଇ ବାମ୍ ନା ପୁରା ଧୁଇ ଦେଲେ ବି ନା ଛାଡ଼େ ପୁରା। ଏଇଟା ୱାଟର ପ୍ରୁଫ୍ ଏ ଆଉ ଲିପଷ୍ଟିକ୍ ବି ଏ। ତାପରେ ଦେଖୁନ୍, ଗୁଟେ ବିନ୍ଦି ଲଗେଇଦେମା, ତାପରେ ସରଲା। ତାପରେ ଇହାଦେ କୁଣେ କୁଣା ଟିକେ ହେମା। ଗରମର ଲାଗି ତ କାଣା କୁଣେ ହେବି, ବାଲ୍ ଖାଲି, ମୁଇଁ ଏଟା ବାଲ୍ କାଟି ଦେଇଛେ। ଦେଖୁନ୍, ମୋର୍ ଏଟା ନୂଆ ହେୟାର ଷ୍ଟାଇଲ୍ ଏ, ମାନେ ଜଷ୍ଟ ଟିକେ ଟିକେ ଛୋଟ୍ କରିଦେଇଛେ। ବାଲ୍କେ ଖାଲି ଉପରେ ବାନ୍ଧବାର୍ କେ ହିଁ ଇଚ୍ଛା ଲାଗୁଛେ। ଯେନ୍ ଗରମ ହଉଛେ, ବାଲ୍ କାଣା ଖୋଲବେ? ବାଲ୍ ତ ହେନ୍ତି ଭିଜି ଯାଉଛେ ପୁରା, ତେଲ୍ ତ ମାଖି ହିଁ ନାଇଁ ହେବାର୍। କାଏଁ ଯେତେବେଲେ ଦେଖବେ ତ ବାଲ୍ ଉଦା ରହୁଛେ, ତେଲ୍ କାଣା ଲଗାବେ? ବେଲେ ଇଟା ହଉଛେ ଲିଭନ୍ ମୁଇଁ ଟିକେ ଟିକେ ଲଗେଇଦେମି, କାଏଁ ହେଲେ ଯେ ବାଲ୍ କିନି ଜଟ୍ ଜଟ୍ ମୁଇଁ ତାର୍ ବି ହେଇଯାଉଛେ ତ, ବେଲେ ଲିଭନ୍ ଟିକେ ଟିକେ ଲଗେଇଦେଲେ ବିଲକୁଲ ଜଟ୍ ନା ହୁଏ, ଆରାମସେ ସ୍ମୁଥଲି ପୁରା ଏଇଟା କୁଣେଇ ହେଇଯିବା। ତ ଦେଖୁନ୍, ଲିଭନ୍ ଟିକେ ଟିକେ ଦେଇଦେଲି, ଲିଭନ୍ ସିରପ୍ ଯେନ୍, ଆଉ ତାପରେ ଇଟା କୁଣେଇ ଦେଲି ଦେଖୁନ୍ ବାଲ୍କେ। ଏଇଟା ମୋର୍ ହେୟାର ଷ୍ଟାଇଲ୍ ଦେଖୁନ୍, କେନ୍ତା ଲାଗୁଛେ କହେବେ। ଆଉ ଜଷ୍ଟ କିଛି ନାଇଁ, ଖାଲି ଜଷ୍ଟ ଟିକେ ପପ୍ କଲା ମୁଇଁ ତାର୍ କରମି, ଉପରକେ ଟିକେ ଜଷ୍ଟ ଟିକେ ମୁଇଁ ତାର୍ ବାଲ୍ ନେଇକରି ଗୁଟେ ଟିକଟକ୍ ପିନ୍ଟେ ଲଗେଇଦେମି। ଆରୁ ବାଲ୍ ତ ଛାଡ଼ି ନା ପାର, ଯେନ୍ ଗରମ ଲାଗୁଛେ, ନାହେଲେ ଛାଡ଼ିଥିତି ବି। ବେଲେ ଗୁଟେ ଜଷ୍ଟ ପଛାଡ଼େ କ୍ଲଚରଟେ ଦେଇଦେମି ଛୋଟା ଗୁଟେ। ହେଇଗଲା, ହେଇଗଲି ମୁଇଁ ରେଡ଼ି। ଦେଖୁନ୍, ଆଉ କିଛି ନାଇଁ, ଆଉ ଇୟରିଂ ଫିୟରିଂ ବି କିଛି ଚେଞ୍ଜ ନା କରେ। ଗରମରେ ତ ବିଲକୁଲ କିଛି ହିଁ ଇଚ୍ଛା ନାଇଁ ଲାଗ୍ବାର୍। ଏତେ ହିଁ କରିଛେଁ ଯେ ମତେ ବହୁତ ବଡ଼ କଥା ଲାଗୁଛେ, ଏତେ ବି ନା ପାରେ ବୋଲିଥିଲି। ଦେଖୁନ୍, ମୁଇଁ ରେଡ଼ି ହେଇଗଲି। ଏଇଟା ହଉଛେ ଫାଇନାଲ୍ ଲୁକ୍। ଦେଖୁନ୍। ଆଣ୍ଡ ଶାଢ଼ୀ କେନ୍ତା ଲାଗୁଛେ କହେବେ। ଶାଢ଼ୀଟା ଫାର୍ଷ୍ଟ ଟାଇମ୍ ମୁଇଁ ୱେର୍ କରିଛେଁ, ବାର୍ଥଡେରେ ନୂଆଟା ଗୁଟେ ପିନ୍ଧମି ବୋଲି ଇଟା ରଖିଥିଲି। ଦେଖୁନ୍, ଆଉ ପୁରା କଟନ୍ ଶାଢ଼ୀ, ଗରମ ବିଲକୁଲ ବି ଦିହିକେ ନାଇଁ ଲାଗ୍ବାର୍, ବହୁତ ଲମ୍ବା ଚଉଡ଼ା ଥିଲା, ବହୁତ ବଢ଼ିଆ ଲାଗୁଥିଲା। ଦେଖୁନ୍। ତାପରେ ହଜବେଣ୍ଡ ବି ଆସିଗଲେନ, ସେ ବି ସାଙ୍ଗେ ସାଙ୍ଗ ମାନେ ଗାଧି ଦେବେ ଆଉ ରେଡ଼ି ହେଇଯିବେ। ମୁଇଁ ବି ଗାଧି ଦେଲି ଆଉ ରେଡ଼ି ହେଲିନ, ଯେତେ ଗରମ ଲାଗୁଥିଲା ଯେ। ଅଭିଜ୍ଞାନ ବି ଗାଧି ଦେଲାନ, ସେ ବି ରେଡ଼ି ହେଲାନ। ଆଉ ଲାଇନ୍ ତ ଯେତେ ନାଇଁ ଥାଇ ନା କୁନ। ଏଇଟା ହଉଛେ ବଡ଼ବନ୍ଧ ପଦମପୁରଟା। ମୁଇଁ ସବୁଥର ସୁଟ୍ କରମି ବୋଲସି ଆଉ ବଡ଼ବନ୍ଧ ଆଏସି ଆଉ ଅଧା ପଲେଇ ଆଏସି ଆଉ ସୋର୍ କରସି। ଆଉ ଏଇଟା ସବୁ ଶିବରାତ୍ରି ହେବା ତ ସବୁ ଲଗା ହେଇଛେ, ସବୁ ସଜା ହେବା ଗେଟ୍ ମାନକୁ, ଏଇଟା ସବୁ ବାଉଁଶ ମାନେ ଦିଆ ହେଇଛେ ଦେଖୁନ୍। ଆଉ ଆମେ ଯେ ରେଷ୍ଟୁରାଣ୍ଟକେ ଆମେ ଯାଏସୁଁ ପ୍ରାୟ, ସେ ରେଷ୍ଟୁରାଣ୍ଟରେ ଭିଡ଼ ଥିଲେ ବହୁତ ଟାଇମ୍ ଇଟା ଲାଲା। ଆରୁ ଏଇଟା ଗୁଟେ ଆସ୍ଲା ବେଲେ ବରଗଡ଼ୁ ଦେଖିଥିଲୁ ଆମେ ବାଟେ, ଇନକେ କେଭେ ନା ଆସ୍ବାର୍ ତେଲ୍ ବୋଲେ ଟିକେ ଯାଇ ଦେଖମା କହେଲୁ, ଆଉ ଏଇଟା ଆସିଥିଲୁ ଇନକେ ଦେଖୁନ୍। ଆଉ ଏତେକର୍ ଲ୍ୟାବ୍ର ବି ପିଲାମାନେ ଆସ୍ବେ ବୋଲି କହୁଥିଲେ, କିନ୍ତୁ ନା ଆସ୍ଲେ। ଖାଲି ସେ ଗୋବିନ୍ଦ ଆସିଥିଲେ, ସେ ବି ମାନେ ପଲାଲେ ଫେର୍ ପଛେ। ତାପରେ ଦେଖୁନ୍, ଏଇଟା ଓପନ୍ ଅଛେ, ବାହାରେ ଅଛେ। ଦେଖୁନ୍, ଏଇଟା ଭଲ୍ ଲାଗୁଥିଲା, ଏଇନ ବସିଥିଲୁ ବାହାରେ। ତାପରେ ଏଇଟା ଦେଖୁନ୍, ସେ ବାବୁ, ଏଇଟା ରାଜା, ଏଇଟା ଭଞ୍ଜା ବୋଲମୁ ଆମେ। ଅଭିଜ୍ଞାନ ସାଙ୍ଗେ ଇ ବି ହଷ୍ଟେଲରେ ରହେସନ୍। ରାଜା, ଇ କ୍ଲାସ୍ 5 ପଢ଼ସନ୍, ଅଭିଜ୍ଞାନ 6 ପଢ଼ସି। ଆଉ ଏଇଟା ରାଜା ଆସିଥିଲେ, ଆଉ ଏଇଟା ଗୋବିନ୍ଦ, ସେ ନିନି ଆମର ଦେଖୁନ୍, ଆଉ ଏଇଟା ଗୋବିନ୍ଦ ବି ଆସିଥିଲେ, ସେ କିନ୍ତୁ ଲ୍ୟାବ୍କେ ପଲାଲେ, ଫେର୍ ପଛେ ଆଏସନ୍। ଆଉ ଏଇଟା ତାକର୍ ମିସେସ୍। ତାପରେ ଦେଖୁନ୍, ଆମେ ପଲେଇ ଆସିଲୁ ରାତି ଘରକେ। I Hope ମୋର ଭିଡ଼ିଓ ଆପଣମାନଙ୍କୁ ଭଲ୍ ଲାଗିଥିବା। ଯଦି ଭଲ୍ ଲାଗିଥିବା ହେଲେ ପ୍ଲିଜ୍, ପ୍ଲିଜ୍, ପ୍ଲିଜ୍ ଗୁଟେ ଲାଇକ୍ କରିଦେବେ। ଯଦି ଚ୍ୟାନେଲରେ ନୂଆ ବେଲେ ସବସ୍କ୍ରାଇବ୍ କରିଦେବେ। ଫେର୍ ଭେଟ ପଡ଼ମା ନେକ୍ସଟ ଭିଡ଼ିଓରେ। Thanks for watching my video. ଜୟ ଜଗନ୍ନାଥ, ଜୟ ମା ସମଲେଇ, ଜୟ କୌଶଲ।